ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡ। ତ ଆଜି ବାରିର ସବଜି ସବୁ ତୁଲା ହେବା ଫେର୍ ଘେ। ତ ସବଜି ତୁଲି କରି ରନ୍ଧା ହେବା। ତ ପହେଲା ମୁଇଁ ସବଜି ସବୁ ତୁଲି ଦେସି, ତାପରେ ଫେର୍ ଭିଡ଼ିଓ ବନଉଛେ। ତ ଏତେ ସାରା ଶାଗ୍, କଲମି ଶାଗ୍, ବାରିର ଜହ୍ନି, ଝୁନଙ୍ଗା, କରଲା, ଏତ୍କି ସାରା ସବଜି ଅଣା ହେଇଛେ। ବାରି ଗୁଟେ ଥିଲେ ଅବଶ୍ୟ ବଜାରକେ ଯିବାର୍କେ ନି ପଡ଼େ। ତ ବାରିଟେ ଥିଲା ବୋଲିକରି ଏଠାନେ ମୁଇଁ ପନିପରିବା ଦେଇ ଦେଇଥିଲି। ତ ସେଟା ଦେଖୁନ୍, କେତେ ସାରା ଶାଗ୍ ସବଜି ବାହାରି ଯାଇଛେ ବଜାରକେ ମୁଇଁ। ଆଉ ଏଇ ଶାଗ୍ ସବଜି ଦେଲି ଦିନୁ ଆଉ ବଜାରକେ ମୁଇଁ ଯିବାର୍ ନି, ବଜାରର କିଛି ସାମାନ କିଣବାର୍ ନି, ଯେନ୍ଟା ବି ହଉଛେ ବାରିନୁ ବାହାରି ଯାଉଛେ। ତ ଏବେ ତ କମ୍ ସେ କମ୍ 3-4 ମାସଟେ ଘିନିକେ ନି ଲାଗେ, ବାରିନୁ ହିଁ ସବୁ ମିଲିଯିବା। ତ ଏଇଟା ଜହ୍ନି, ଝୁନଗା, କରଲା ଆଉ କଲମି ଶାଗ୍ ରନ୍ଧାଯିବା। ତ କଲମି ଶାଗ୍ ବି ବହୁତ ଭିଟାମିନ୍ ଜିନିଷଟେ। ଏଇଟା କାଣା କି, ଆମର୍ ସୁଗର ପେସେଣ୍ଟ ମନକେ ବହୁତ କାମ ଦେସି କଲମି ଶାଗଟା। ଯଦି କଲମି ଶାଗ୍ ଖାଇଲେ ସୁଗର ଯେନ୍ ଯାହା ଥିବା ସେଟା କଣ୍ଟ୍ରୋଲରେ ରହେସି। ତ ସୁଗର ପେସେଣ୍ଟ ମାନେ କଲମି ଶାଗ୍ ନିହାତି ଖାଇବାର କଥା। ତ ପହେଲା ମୁଇଁ କରଲାକେ ଭାଜୁଛେଁ ବାସି ପଖାଲ୍ ଖାଇବାର୍ ଲାଗି। ତ ଏଠାନେ ମୁଇଁ କରଲା ଏଇଟା ଭାଜିଦେଲି। କରଲା ଭାଜି କରି ହେଇଗଲା ପରେ ଏଠାନେ ମୁଇଁ ହେଣ୍ଡୁଆ ଚିଟକି କରି ବାସି ପଖାଲ୍ ଖାଉଛେଁ। ଆଉ କରଲା ଭଜା, ବାସି ପଖାଲ୍ ଆଉ ହେଣ୍ଡୁଆ ଚିଟକାର ମଜା କିଛି ଅଲଗ୍ ଅଛି। ତ ଏଇଟା ତପଲା ପଖାଲ୍, ତରକାରୀ, ଜହ୍ନି ଝୁନଗା ତରକାରୀ, କର୍ଲା ଭଜା, କଲମି ଶାଗ୍ ଆଉ ଜହ୍ନି ଚଟନି। ତ ମୁଇଁ ଇଟା ବଜାର ଯାଇଥିଲି, ମେଲା ଲାଗିଥିଲା ସେଠାନେ, ମେଲାରୁ ଇଟା ସାମାନ ଆନିଛେଁ। ଶସ୍ତା ସୁନ୍ଦର ଲାଗଲା ସେ ସାମାନଟା ବେଲେ ଅନା ହେଇଛେ। ତ ପୂଜା ଲାଗି ମୁଇଁ ଇଟା ଦେଖୁନ୍, ପୂଜା କରାହେବା, ଏଥର ନବରାତ୍ର ଚଲବା ମୋର୍। ତ ସେଥିର୍ ଲାଗି ଫୁଲ୍ ଝାଡ଼ୁ ଆନି, ମାନେ, ଫୁଲ୍ ଚାଙ୍ଗୁରି ଆନି ହେଇଛେଁ ଇଟା। ତାପରେ କପ୍ ଆନା ହେଇଛେ, ଯଦି ମେହମାନ ଆସବେ ହେଲେ ଚା ପିଇବେ। ତାପରେ ଏଇଟା ଦେଖୁନ୍, ଚଟନି ଖାଇବାର୍ ଲାଗି ଛୋଟ୍ ଛୋଟ୍ ଗିନା ଦୁଇଟା, ଆଉ ମ୍ୟାଗି ଖାଏସନ୍ ଛୁଆମାନେ, ତାର୍ ଲାଗି ଗୁଟେ ଗିନା। ତ ଏଇଟା ଦେଖୁନ୍, ଖୁରି ଟାଇପ୍‌ର, ମାନେ ଶାଗ୍ ସବଜି ରଖବାର୍ ଲାଗି ସେଟା ଅନା ହେଇଛେ। ତାପରେ ଏଇଟା ରେଡ଼ିୟମ୍, ଏଇଟା ଷ୍ଟାର ଆଉ ମୁନ୍। ତ ଏଇଟା ଚା ଟ୍ରେ, ତ ଏଇଟା ପ୍ଲେଟ୍, ସବଜି ପ୍ଲେଟ୍, ଏଇଟା ନାସ୍ତା ପ୍ଲେଟ୍। ସବୁ ଶସ୍ତା ଶସ୍ତା ମିଲିଥିଲା। ଛଅଟାକେ 80 ଟଙ୍କା ଦେଇଥିଲୁ ସେଟା। ଆଉ ଏଇଟା ଦୁଇଟା ଭାତ ଖାଇବାର୍ ଲାଗି ଦୁଇଟା ପ୍ଲେଟ୍। ଆଉ ଏଇଟା ହର୍ଲିକ୍ସ କପ୍। ହେନ ରହିବେ କି ନି? ବୋଲେ ଗୁଟେ ଘିନିଦେବ, ହେଁ? 50 ଟଙ୍କା ପଡ଼ିଥିଲା ହର୍ଲିକ୍ସ କପ୍। ଧାନ୍‌କେ କାଟିଦେବେ। ଆଉ ଲାଷ୍ଟ ଏଇଟା 20 ଟଙ୍କା ଦେଇଥିଲି ସବଜି ବାଢ଼ବାର୍ ଲାଗି। ଆଉ ଏଇଟା ମୋ ଦହି ରଖବାର୍ ଲାଗି ଅନା ହେଇଥିଲା। ଏଥି ଦହି ରଖବା। ତ 70 ଟଙ୍କା ଦେଇଥିଲୁ ଏଇଟା। ତ ଏତ୍କି ସାରା ସାମାନ ଅନା ହେଇଛେ।